ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog. ଆଶା କରୁଛେଁ ସଭେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ସୋ, ଆଜିର୍ ବ୍ଲଗ୍‌ଟାରେ ଆମେ କେହେନି ଆଡ଼େ ନେଇ ଯିବାର୍, କାଣା ବେଲେ କି ଆଜିର୍ ବ୍ଲଗ୍‌ରେ ମୁଇଁ ଜଣେଇଦେବାକେ ଚାହୁଁଛେଁ, ଆଉ କେନ୍ଥିର୍ ଲାଗି ବେଲେ କି ଟାଇଟଲ୍ ଦେଖିକରି ଜାନି ଯାଉଥିବେ, ଆଉ ଯେନ୍‌ମାନେ ନାଇଁ ଜାନବାର୍ ତ କହିଦେମା। ସୋ, ଆଜିର୍ ବ୍ଲଗ୍‌ଟା ହଉଛେ କେନ୍ଥିର୍ ଲାଗି ଭିଡ଼ିଓ ଲେଟ୍ ଆସୁଥିଲା, ହେଲା। 2 ଦିନ, 3 ଦିନ, 3-4 ଦିନ ହେଲା ନା ଭିଡ଼ିଓଟା ଲେଟ୍ ଆସୁଛେ। କେଁ ଯେ ବେଲେ କି କେଁ ଯେ ଲେଟ୍ ଆସୁଛେ, ତାର୍ କାରଣ କେନ୍ଟା, ଆଉ କେଁ ଯେ ସ୍ପିଡ୍ ଆସ୍ବା, ଆଗ୍‌କେ କେନ୍ତା ଜଲ୍ଦି ଆନ୍‌ମା, ହେଥିର୍ ଲାଗି ଆଜିର୍ ବ୍ଲଗ୍‌ଟା। ସୋ, ପହଲା ପ୍ରୋବ୍ଲେମଟା ଇଟା କି ଯେ କେଁ ହେଲା ଯେ 2-4 ଦିନ ପୁରା ବର୍ଷା ଏତେ ମାତ୍ରାରେ ଆମର୍ ଆଡ଼େ ହଉଛେ। କାର୍ ଆଡ଼େ କେନ୍ତା ବର୍ଷା ହଉଛେ ଟିକେ କହବେ, କମେଣ୍ଟ କରବେ। ଆମର୍ ଆଡ଼େ ବହୁତ ବର୍ଷା, 4 ଦିନ ହେଲାନ ପୁରା କଣ୍ଟିନ୍ୟୁ ବର୍ଷା ହଉଛେ, ଆଉ ତାର୍ ସାଙ୍ଗେ ସାଙ୍ଗେ ବହୁତ ଖମା ମାନେ ଗିରି ଯାଇଛେ ଗାଁରେ। ଆମର୍ ତ ଜାନିଛ, ଆମେ ଗଁଲି ଗାଁରେ ରହେସୁଁ ୟାର୍, ହେଥିର୍ ଲାଗି ଟିକେ ପ୍ରୋବ୍ଲେମ୍ ଏକା ହେବା। ତ ପହଲା ପ୍ରୋବ୍ଲେମ୍ ଇଟା କି ଚାର୍ଜ ନାଇଁ ନା, ହେଥିର୍ ଲାଗି ତ ବ୍ଲଗ୍ ସୁଟ୍ କରବ କେନ୍ ଆଡ଼ୁ? ବ୍ଲଗ୍ ସୁଟ୍ ଯଦି ମନେକର ଚାର୍ଜ ଥିତା ବେଲେ ବ୍ଲଗ୍ ସୁଟ୍ କରି ହେତା କି ଅପଲୋଡ୍ କରି ହେତା, ଯାହା ବି କରି ହେତା। ତ ପହଲା ପ୍ରୋବ୍ଲେମ୍ ଇଟା କି ଆମନେ ଖମା ଭାଙ୍ଗି ଯାଇଛେ, ଆଉ ଏନ୍ତା ଚାଲିଛେ, ସଜାସଜି କରୁଛନ୍। ଏବେ ଆସିଯାଇଛେ ଲାଇଟ୍, ହେଥିର୍ ଲାଗି ଏଟା ବ୍ଲଗ୍ ସୁଟ୍ ଷ୍ଟାର୍ଟ କରିଦେଇଛେଁ ଫେର୍। କାଣା ହେଲା କି 4 ଦିନ ତ ପୁରା କଣ୍ଟିନ୍ୟୁ ଲଗାତାର ବର୍ଷା ହେଇଗଲା, ତ ବହୁତ ଗଛ ଖୁଟ ମାନେ ଭାଙ୍ଗି ଯାଇଛେ, ଆଉ ବହୁତ ଲୋକର କ୍ଷତି ହେଇଯାଇଛେ। ତାର୍ ସାଙ୍ଗେ ସାଙ୍ଗେ ତାର୍ ଛିଡ଼ି ଗଲା କର୍ ଲାଇଟ୍ ନାଇଁ ଆସବାର୍, ହେଥିର୍ ଲାଗି ବ୍ଲଗ୍ ସୁଟ୍ କରି ନାଇଁ ପାରୁଥିର୍। ପହଲା ପ୍ରୋବ୍ଲେମ୍ ଏଇଟା ହେ। ସେକେଣ୍ଡ ପ୍ରୋବ୍ଲେମ୍ ହେଲା ମୋବାଇଲର ରିଚାର୍ଜ ବି ଖତମ୍ ହେଇଯାଇଥିଲା, ତ ମୋକେ ଭଲ୍ ଖୁସ୍ ବି ଲାଗୁଥିଲା, କାଏଁ ଯେ ବେଲେ କି ଲାଇଟ୍ ଭାଗି ଯାଇଥିଲା, ମାନେ ଲାଇଟ୍ ନାଇଁ ଆସୁଥିର୍, ତ ହେଥିର୍ ଲାଗି ଏଖା ରିଚାର୍ଜ ଥିଲେ କାଁ କରବ, ଲାଇଟ୍ ଯଦି ନାଇଁ ଥିଲେ, ଚାର୍ଜ ନାଇଁ ନ ବେଲେ କାଣା ଦେଖବ କି କାଣା ଭିଡ଼ିଓ ଅପଲୋଡ୍ କରବ? ସେଥି ସେକେଣ୍ଡ ପ୍ରୋବ୍ଲେମ୍ ଏଇଟା। ଆଉ ବହୁତ ବର୍ଷା ହେଲା ତ ଥଣ୍ଡା ଲାଗୁଥିଲା, ଆଜି ଫେର୍ ଖରା ଷ୍ଟାର୍ଟ ହେଇଗଲା ନା, ଦେଖ ଝାଲେ ଝାଲ ହେଇଯାଉଛେ ନା ଦେଖ। ତ ଏନ୍ତା ପ୍ରୋବ୍ଲେମ୍, ହେଥିର୍ ଲାଗି ଏଖା ଆମର୍ ଭିଡ଼ିଓ ମାନେ 2-4 ଦିନ ହେଲା ନି ଆସୁଥିର୍। ସୋ ହେଥିର୍ ଲାଗି ଟିକେ ସରି ୟାର୍, ମାନେ ଡେଲି ଅପଲୋଡ୍ ମୁଇଁ କରୁଥିଲି ନା ଭିଡ଼ିଓ, ତ 3 ଦିନ ହେଲା, 8-9 ତାରିଖ, 8 ତାରିଖ ବୋଧେ, 8 ତାରିଖରୁ ବର୍ଷା ହେଲା, 8 ତାରିଖ, 9, 10, 11, 12, ଆଜି 13, 4 ଦିନ, 5 ଦିନ ହେଇଗଲା। ଦେଖ ବର୍ଷା ଏତେ ତୋଡ଼େ ହଉଛେ, କାର୍ ଆଡ଼େ ବର୍ଷା ହଉଛେ କେନ୍ତା ତ କହି ନି ପାରେ ମୁଇଁ। ପ୍ଲିଜ୍ କମେଣ୍ଟ ଟିକେ କରବ, କେନ୍ କେନ୍ ନ ବର୍ଷା ହଉଛେ, କେନ୍ କେନ୍ ଡିଷ୍ଟ୍ରିକ୍ଟ ନ। ଆଉ ହେନ୍ତା ହେଥିର୍ ଲାଗି ଏଖା ଭିଡ଼ିଓ ନି ଆସି ପାରୁଥିର୍। ଟ୍ରାଏ କରୁଛେଁ ଜଲ୍ଦି ଜଲ୍ଦି ବ୍ଲଗ୍ ମାନେ ବଢ଼ିଆ ବଢ଼ିଆଟା ଆନମା। ଆଉ ସପୋର୍ଟ ତ ବହୁତ କରୁଛନ୍, ଏନ୍ତା ସପୋର୍ଟ କରନ୍, ଆଗକେ ଯିମା। ଆରୁ ଭଲ୍ ଭଲ୍ ବ୍ଲଗ୍ ମାନେ ମୁଇଁ ଆନିକରି ଆସୁଛେଁ। ଇଟା ରିଜନ୍ ଥିଲା ଆଜିର୍ ବ୍ଲଗ୍ ବନାବାର ମୋର୍ କି ମାନେ ବର୍ଷା ହେଇଯାଉଛେ, ହେଥିର୍ ଲାଗି ଏଖା ବ୍ଲଗ୍ ସୁଟ୍ କରି ନି ପାରବା, ଏଟା ଜଣେଇ ଦେବାକେ ଥିଲା ଆପଣ ମାନକେ। ବର୍ଷା ହେଇଥିଲା ଯେ 2-4 ଦିନ ପୁରା ଭଲ୍ ଲାଗୁଥିଲା, ହାଲକା ହାଲକା ପବନ ଆସୁଥିଲା, ଥଣ୍ଡା ଥଣ୍ଡା, ତ ମାଇଣ୍ଡ କୁଲ୍ ଲାଗୁଥିଲା। ହେଲେ କାଁ କରବ, ଆଜିର ଫେର୍ ଖରା ଷ୍ଟାର୍ଟ ହେଇଗଲା ନା ଦେଖ। ହୋ, ଖରା ତ ବହୁତ ବଢ଼ି ଯାଉଛେ, 9-10 ବାଜିଲେ ଆଉ ରହି ନାଇଁ ହେବାର୍ ନା, ବହୁତ ଖରା ହଉଛେ ଏବେ। ବର୍ଷା ହେଲା ଯେ ବହୁତ ଲାଇଟ୍ ପଲେଇ ଯାଇଥିଲା ଦେଖ, ଆଉ ଏବେ ଖରା ହେଇଯାଉଛେ ତ ଘରୁ ବାହାରି ନାଇଁ ହୁଏ, ହେନ୍ତା ହେନ୍ତା ପ୍ରୋବ୍ଲେମ୍ ହେଇଯାଏସି, ତ ହେଥିର୍ ଲାଗି ବ୍ଲଗ୍ ସୁଟ୍ କରି ନାଇଁ ପାରୁଥି। ଟ୍ରାଏ କର୍ମା 2-3 ଦିନ ଭିତରେ ଭଲ୍ ଭଲ୍ ବ୍ଲଗ୍ ମାନେ ଆସିଯିବା ବୋଧେ, ହେନ୍ତା ଲାଗୁଛେ ମତେ, ମାନେ ମୁଇଁ ହେନ୍ତା ପ୍ଲାନିଂ କରିଛେଁ। ସୋ, ଆଉ କାଣା କହେବି, କେନ୍ତା କେନ୍ତା ଅଛ, କାଣା ସବୁ କିଛି କମେଣ୍ଟ କର। ସୋ, ପାଏନ୍ ମାରଲା କି ଜାନିଛ, ଚାଷୀ ଘରର ମୁଇଁ, ହେଥିର୍ ଲାଗି କାମ୍ କବାର୍ ଟିକେ କରବାର୍ ପଡୁଛେ ବେଶୀ, ହେଥିର୍ ଲାଗି ବ୍ଲଗ୍ ସୁଟ୍ କରି ନାଇଁ ପାରବା। ଆଉ ମେନ୍ ପ୍ରୋବ୍ଲେମଟା ଇଟା ଥିଲା କି ଲାଇଟ୍ ନାଇଁ ଆସୁଥିର୍, କାଏଁ ଯେ ବେଲେ କି ଖମା ମାନେ ଭାଙ୍ଗି ଯାଇଛେ, ତାର୍ ତ ଗିରି ଯାଇଛେ ତଲେ, ହେଥିର୍ ଲାଗି ଏଖା ଲାଇଟ୍ ନାଇଁ ଥିର୍, ତ ସୋ ହେଥିର୍ ଲାଗି ଆମେ ବ୍ଲଗ୍ ସୁଟ୍ ନାଇଁ କରି ପାରୁଥି। ଏବେ ଆସିଯିବା, ଟ୍ରାଏ କର୍ମା ଜଲ୍ଦି ଜଲ୍ଦି ବ୍ଲଗ୍ ଦେବାକେ ଆପଣମାନଙ୍କର ଲାଗି। ତ ମୁଇଁ ଏନ୍ତା ପ୍ୟାର୍ ଭରା ସପୋର୍ଟ ସବୁଦିନ ଲାଗି ରହୁ। ସୋ ସକାଲର ବ୍ୟାକଗ୍ରାଉଣ୍ଡ କେନ୍ତା ଅଛେ ଟିକେ ଦେଖିନେମା ଚାଲ, ସିନେମେଟିକ୍ ସଟ୍ କେତେଟା। ଆଉ ହେନ୍ତା ଆଜିର୍ ବ୍ଲଗ୍ କିଛି ନାଇଁ ଥିର୍, ଏଟା ଜଣେଇ ଦେବାକେ ଥିଲା। ସୋ ଦେଖା। ଏଟା ହେଇଥିଲା ଆଜିର୍ ଭିଡିଓ କି 2-4 ଦିନ ହେଲା ଲାଇଟ୍ ନାଇଁ ଆସୁଥିର୍। ସୋ ଏବେ ବନି ଯାଇଛେ ଆଉ ଆସି ଯାଇଛେ ଲାଇଟ୍, ତ ମୋବାଇଲ ଚାର୍ଜ କଲା ଏଟା ବ୍ଲଗ୍ ସୁଟ୍ ଟିକେ କରିଦେଲି। ସୋ ଯେନ୍ ମାନକେ ଭଲ୍ ଲାଗଲା ଭିଡିଓକେ, please like, comment and share, subscribe କରବେ। ଆଉ ଭଲ୍ ଭଲ୍ ବ୍ଲଗ୍ ମାନେ ଜଲ୍ଦି ଜଲ୍ଦି ଆସିଯିବା। ସୋ ୱେଟ୍ କରିଥାନ୍ ଏଭ୍ରିୱାନ୍। ଦେଖା ହେମା ନେକ୍ସଟ ବ୍ଲଗ୍ରେ। ତବ ତକ୍ ଟାଟା, ବାଏ ବାଏ, ଜୟ ମା ସମଲେଇ।